ତ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଗାଧେଇ ଗୁଧା କରି ରେଡ଼ି ହେଇଗଲିନ। ଆଜି ଟିକେ ପୂଜା ନି କରିନ, କାଲି ରାତି ଟିକେ ମାଛ ଟିକେ ହେଇଯାଇଥିଲା ତ, ଆଉ ଯେନ୍ ଦିନ ମାଛ୍ ମାଂସ ଖାଇଥିଲେ କିନି ମୁଇଁ ମୁଡ୍ ମୁଡା ନି ଛଡ଼ାଲେ ପୂଜା ନି କରେ। ତ ଆଜି ହେନ୍ତା ହେଇଛେ, ଆଜି ଟିକେ ମୁଡ୍ ମୁଡା ନି ଛଡ଼େଇନ, ପୂଜା ବି ନି କରିନ। ଆଉ ସକାଲୁ ଦେଖିନି ଯେ କିନି ଧାନ୍ କେ କିନି ମଶା ଯେନ୍ ଅବସ୍ଥା କରିଦେଇଥିଲା, ଆର୍ ଖୁଲି କରି ଦେଖିନି ଯେ ତଲେ ଛତ୍ନି ଦେଇଥିଲା, ତାକେ ଶୁଖେଇ ଦେଇଛେଁ। ଆଉ ଦେଖ, ଆମର୍ ସକାଲୁ ଆମର୍ ଚୁଡ଼ା ବି ରେଡ଼ି ହେଇକରି ପଲେଇ ଆସ୍ଲାନ, ମସ୍ତ ବାସ୍ନା ଦଉଛେ, ଗରମ୍ ବି ଅଛେ, ତ ମୁଇଁ ତାକେ ଟିକେ ଥଣ୍ଡା କରିଦଉଛେଁ। ଆର୍ ଚୁଡ଼ା ବି ମସ୍ତ ହେଇଛେ କୁଟି କରି। ଆରୁ ଜିନିଷ୍ଟେ କରବ କିନି ଯଦି ଭଲ୍ ଗେଲେ ଖୁସ୍ ଲାଗ୍ସି। ତ ଇଟା ତାପରେ କିନି ତଲ୍କେ ଦେଖ୍ସି ଯେ ମୋର୍ ନାନା କିନି ବଡ଼ି ପକାବେ, ଖରା ବି ମସ୍ତ ହେଇଛେ। ଆରୁ ପାପଡ଼ ବଡ଼ି ପକାବେ ବୋଲି ଲାଗୁଛେ, ଇଟା ଘାଣ୍ଟୁଛନ୍। ଆର୍ ମୁଇଁ ବି କର୍ମି ବୋଲିକରି ଭାବୁଛେଁ ଯେ କିନି କରବାର୍ ଲାଗି କଦ୍ରି ଦଉଛେଁ। ଆର୍ ମତେ ବି ଏନ୍ତା ବଡ଼ି ପକାବାର୍ ଲାଗି ଭଲ୍ ଲାଗ୍ସି। ତାପରେ ଇଟା ଦେଖୁନ୍, ଆଜି ହେଇଛେ ଚକେଲ୍। ଚକେଲ୍ ହେଇଛେ, ଆଉ ବାବୁ ଯାଇଛେ ଗାଧି, ଆସ୍ଲେ ତାର୍ ଖାନା ରେଡ଼ି କରିଦେଇଛେ ସିନା ମୁଇଁ। ଆଉ ବହୁତ୍ ଦିନ କଲା କି ଚକେଲ୍ ବି ଭଲ୍ ଲାଗୁଥିଲା। ତାପରେ ଇଆଡ଼େ ଦେଖୁନ୍, ମୋର୍ ମାମୁଁ ଘରୁ ମୁଇଁ ଆନିଥିନି, କେନ୍ ଶାଗ୍ କହି ଦେଖୁନ୍, ଏଇଟା ହଉଛେ ଖପୁରି ଶାଗ୍। ଆପଣମାନେ ଏଇଟା କାଣା କହେସନ୍ ଯେ କହେବେ। ଆରୁ ମୋର୍ ବାପା ଯେନ୍ଠାନେ ଶାଗ୍ ତୁନ୍ କରସନ୍ କିନି, ସେଠାନେ ପାଏନ୍ ପକା ହେଇଥିଲା, ଆଉ ଫୁଲ୍ ଗଛ୍ ଲାଗିଥିଲା, ବହୁତ୍ ଆଁକିରି ଥିଲା। ତ ମୁଇଁ ଦେଖିନି ଆର୍ କିନି ଆନିଛେଁ ଏଇଟା। କାଲି ଆଏଲା ଦିନେ ନାନା ରାନ୍ଧିଥିଲେ, ଆର୍ ଆଜି ମୁଇଁ ରାନ୍ଧିଛେଁ ଏଇଟା। ଆଉ ଏଥିରେ ବାଇଗନ୍ ଟିକେ ପକେଇଛେଁ, ଆଉ ଏଇଟା ପହେଲା କରି ମୁଇଁ ରାନ୍ଧିଛେଁ, ନି ରାନ୍ଧିଥି କେବେ ବି। ଆଉ ମୋର୍ ନାନା ବତେଇଛନ୍ କେନ୍ତା ରାନ୍ଧବୁ ବୋଲିକରି। ତ ଏଇଟା ଦେଖୁନ୍, କଢ଼େଇ ଗରମ୍ କରିଦେନି, ସୋର୍ଷ ଟିକେ ପକେଇଦେନି, ଆଉ ପିଆଜ ବି କାଟିଛେଁ। ଯେନ୍ତା ଆପଣମାନେ କେନ୍ ଶାଗ୍ ନି ରାନ୍ଧସନ୍, ହେନ୍ତା ହିସାବେ ମୁଇଁ ରାନ୍ଧିଛେଁ। ବେଲେ ଉଇଲ୍ ଦେସନ୍, ମିର୍ଚା ଦେସନ୍। ଆଉ ଗୁଟେ କଥା କି ମୁଇଁ ଶାଗ୍କେ ନି ସିଝେଇନ, ହେନ୍ତା ବି ତ ଶାଗ୍କେ ସିଝାଲେ ବିଗିଯିବା ବୋଲିକରି। ତ ଏଇଟା ଦେଖୁନ୍, ପିଆଜ ଟିକେ, ନୁନ୍ ଟିକେ ଦେଇଦେନି, ଆଉ ଆମର୍ ପିଆଜ ବି ପୁରା ରେଡ଼ି ହେଇଗଲାନା। ତ ଏବେ କିନି ମୁଇଁ ଯେନ୍ ଶାଗ୍ କିନି ଛାନି ଦେଇଛେଁ, ସିଆଡ଼େ ପାଏନ୍ ଟିକେ ନିଗିରି ତ। ତାପରେ ଏଇଟା ଦେଖୁନ୍, ଟମାଟୋ ପକେଇ ଦଉଛେଁ, ଯେନ୍ଟାକି ଟମାଟୋ ବି ହେଇଯାଇଥିଲାନ, ଶାଗ୍କେ ଟିକେ ଆଉ ପକେଇଦେଲେ ଆଉ ହେଇଯିବା। ତ ଦେଖୁନ୍, ଛାଲି କିନି ହେଲା ଯେ ତାପରେ ଛାଲିକି ରଖିନି, ଆଉ ହାତେ ଯେନ୍ତା ଝାରି ଝାରି କରି ଦଉଛେଁ। ଆଉ ଶାଗ୍ ବି ପୁରା ମସ୍ତ ଧୁଇ ବି ହେଇଗଲାନ, ଆଉ ବେଲ୍ ବୁଲା ବି ନାଇଁ ଲାଗ୍ବାର୍। ତ ଏଇଟା ଦେଖୁନ୍, ଶାଗ୍କେ ବସେଇଦେମି ଟିକେ, ଆଉ ତାପରେ କିନି ଢାପି ଦେମା। ତ ଢାପି ଦେଇ ସାରିନି, ଦେଖ, ପାଏନ୍ ବି ଅଧା ମରି ଯାଇଥିଲାନ। ଶାଗ୍ ଟିକେ କେଡ଼େ ପୁରା କଢ଼େଇ ପିଇ ଯାଇଥିଲା ଦେଖୁନ୍, ଆଉ ଶାଗ୍ର ପାଏନ୍ ମରିଗଲା ଯେ ପୁରା ତଲି ପୁରା ଚଟନି ବାଗିର୍ ହେଇଗଲାନ। ଆଉ ଟିକେ ଢାପିଦେମି। ଏଥିରେ କିନି ତେତୁଲ୍ ଟିକେ ପକେଇ ଦେଇଛେଁ, ଶାଗ୍ ବି ଆଉ ବଢ଼ିଆ ଲାଗ୍ବା ବୋଲିକରି ଭାବିନି। ଆରୁ ଆଉ ମୁଇଁ ରାନ୍ଧିକରି ଟେଷ୍ଟ କଲି ଯେ ବହୁତ ବଢ଼ିଆ ବି ଲାଗୁଥିଲା। ତ ଦେଖୁନ୍, ଢାପିଦେନି, ଢାପି କରି ଖୁଲିନି, ଦେଖିନି ଯେ ପୁରା ମସ୍ତ ପୁରା ବାଇଗନ୍ ବି ସିଝିଯାଇଛେ, ଆଉ ଇଆଡ଼େ ଆମର୍ ଟମାଟୋ ବି ପୁରା ବିଲି ଯାଇଛେ। ତ ଫ୍ରେଣ୍ଡସ୍, ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସେମାନେ ସବସ୍କ୍ରାଇବ୍ ଟିକେ କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରବେ, ଆଉ ମୁଇଁ ନୂଆ ନୂଆ ଏନ୍ତା ଡେଲି ରୁଟିନ୍ର ଭିଡ଼ିଓ ମାନେ ଆନ୍ମି। ତ ଦେଖୁନ୍, ଶାଗ୍ ବି ପୁରା ରେଡ଼ି ହେଇ ଆସ୍ଲାନ, ଆରୁ ଆମର୍ ବାବୁ ସେଆଡ଼େ କିନି ଖାଇବାର୍ ଲାଗି ରୁଢ଼ି ବସ୍ଲାନ। ତ ଗାଧି କରି ଆସ୍ଲା କି ଏଇଟା ମୁଇଁ ଶାଗ୍କେ ପୁରା ଗୁଟେ ଜାଗାରେ ଥୋଇ ଦଉଛେଁ। ଆଉ ବାସି ଖାଇବାର୍ ବି ଟାଇମ୍ ହେଇଗଲାନ, ତ ଶାଗ୍ କାଢ଼ି ଦଉଛେଁ ଏଟା। ଆଉ ଗୁଟେ ଜାଗାରେ ଅଲଗା ରଖିଦେମି। ଆଉ ସିଆଡ଼େ କିନି ନାନା ବଡ଼ି ବୁଡ଼ା ପକେଇ ସାରଲେ, ଆଉ ଏଟା ଦହି ବିଲୁଛନ୍। ତ ଆମର୍ ବାବୁ କାଣା କରୁଛେ, ଚାଲ ଦେଖାମି। କେନ୍ତା ହେଇଯାଇଛେ ରେ ଦେଖ। କାଣା ଖୋଜୁ ବାବୁ? ମାଖନ୍। ମାଖନ୍ ବଲ। ମାଖନ୍ ବୋଲେ? ମାଖନ୍ ବୋଲେ ଇଟା ଦହି କେତେ? କହି ଦେଖ, ମାଖନ୍ ବୋଲେ। ଦେ। କାଣା ଖୋଜୁ ବାବୁ ଦେଖୁଁ, ଇଏ ବା ସବୁ ଖେଇ ଦେଲାନ ରେ। ହଁ। କାଣା ଆନିଦେମି? ଦହି, ଦହି। ଦହି ଚରି ଗଲାନ ବେଟା। ଇଏ ତ ନାକେ ଲାଗି ଯାଇଛେ ଯେ, ଏଇଟା, ଏଇଟା। ତ ଆମର୍ ବାବୁର୍ ଫେଭରେଟ୍ ଅଛେ ଦହି। ତ ଦେଖୁନ୍ କେନ୍ତା ଖାଉଥିଲା, ବିଲୁଥିଲେ ଯେ। ତ ମୋର୍ ନାନା ଦହି ବିଲି ସାରିଲା କେ ମତେ ଦେଲେ, ମୁଇଁ ଏଇଟା ବାଇଗନ୍ ଖଟା ଆଉ ମାଖନରେ ଲଗେଇଦେନି। ତ ଫ୍ରେଣ୍ଡ, ଆଜି ହେଇଛେ ବାଇଗନ୍ ଖଟା ଆଉ ଶାଗ୍ ଆଉ ଦାଏଲ୍। ତ ଫ୍ରେଣ୍ଡସ୍, ରଖୁଛେଁ, ବାଏ।